ଆମେ ଦେଖିଯିମା ଧବଳେଶ୍ୱର ମନ୍ଦିର କେନ୍ତା ଦେଖାଯାଉଛେ ଯେ ଦେଖିଯିମା ଏବେ। ଇଟା ପଲେଇ ଆସୁନ ଭିତରକେ। ଇଟା ଚଣ୍ଡୀ ମନ୍ଦିର ଲେଫ୍ଟ ସାଇଡ୍ ଅଛେ ଇଟା। ଆଉ ଇଟା ବାବାଙ୍କର ମନ୍ଦିର। ଏଇଟା ଶନିଙ୍କ ମନ୍ଦିର ଲେଫ୍ଟ ସାଇଡ୍ ଅଛେ, ଆଉ ରାଇଟ୍ ସାଇଡ୍ ଅଛେ ଶିବଙ୍କ ମନ୍ଦିର। ଆଉ ଏଇଟା ଯିମା ନଦୀ ନିକେ। ବହୁତ ବଢ଼ିଆ ଭିଉ ଅଛେ ପୁରା। ଆଉ ଏଇଟା ବାବା ନିକେ ଯିବାର ଲାଗି ରାସ୍ତା ଏଇଟା ଅଛେ ନଦୀ ଭିତରେ। କାଠର ବ୍ରିଜ ବନା ହେଇଛେ ଏଇଟା। ଦେଖ କେନ୍ତା ଲୋକମାନେ ଆସୁଛନ୍ ସିଆଡ଼ୁ। ବସନ୍ତ ଏବେ ଆଗେ ଯାଉଛନ୍ ଏଇଟା। କାଠରେ ଏଇଟା ବନା ହେଇଛେ ବ୍ରିଜ। ସବୁଥର ନୂଆ କରି ବନାବାର ପଡ଼ସି, ବେଶୀ ପାଏନ୍ ଆଇଲେ ଉହ୍ଲେ ନେସି ଏଟାକେ। ଫେର୍ ନୂଆ କରି ବନାବାର ପଡ଼ସି। ଆଉ ଭିତରେ ଅଛନ୍, ଜଲେଶ୍ୱର ଅଛେ ଭିତରେ, ଜଲେଶ୍ୱର ବାବା। ଜଳେଶ୍ୱର ବାବାର ଭିଉ, ଭିତରେ ଅଛନ୍ ଜଳେଶ୍ୱର ବାବା। ଆଉ ଇ ଜାଗାରେ ଦେଖ, ମାଛ୍ ମାନେ କେଡ଼େ ବଡ଼ ବଡ଼ଟା ପୁରା ଅଛନ୍। ବହୁତଟେ ମାଛ୍ ଅଛନ୍ ପୁରା, ବଡ଼ ବଡ଼ ମାଛ୍। ମ୍ୟାକ୍ସିମମ୍ 4-5 କେଜି ହେଇଯିବେ ଗୁଟେ ଗୁଟେ। 3ରୁ 5 ଭିତରେ ଅଛନ୍, ହେତେ ବି ବଡ଼ ନାଇଁନ। ତ ଇ ଜାଗାର ମାଛ୍ ଲୋକମାନେ ନି ଖାନ୍, କେଁ ଯେ ବି କି ଇନର ମାଛ୍ ଯେ ବି ଖାଇଲେ ଭଲ୍ ନାଇଁ ସେ ବୋଲି ନି ଖାନ୍ ଇ ଜାଗାର ମାଛ୍, ଦେବୀ ଜାଗା ବୋଲି କରି। ଏ ବସନ୍ତ ଦେଖ, ମାଛ୍ ମାନକେ ବିସ୍କୁଟ ଦଉଛନ୍ ଆରୁ ମଜା ନଉଛନ୍ ବହୁତ୍ ପୁରା, ବହୁତ୍ ପୁରା ମାଛ୍ ଅଛନ୍। ବହୁତ୍ ମଜାରେ ପୁରା ଖାଉଛନ୍। ଏ ବାପରେ, କେଡ଼େ ମାଛଟେ ରେ। ବହୁତ୍ କଡ଼ା ଲାଗୁଛେ ବେ। ମୁଇଁ ତ ନାଇଁ ଜାନିଥାଇ ଯେ ଏତେ ଏନ୍ତା ଥିବେ ମାଛ୍ ବୋଲିକରି। ଆଉ ବିସ୍କୁଟ ଦେଲେ ଆସିଯିବେ ବୋଲି। ଏ ବାପରେ, କେନ୍ତା ପୁରା ସଭେ ମାଲ୍ ଲାଗି ଯାଉଛନ୍ ଖାଇବାର୍ ଲାଗି ପୁରା। ବିସ୍କୁଟ ଗୁଟେ ଅଣା ହେଇଥିଲା ଆରୁ କଦଲୀ ଅଣା ହେଇଥିଲା। ତ ସେଟାକେ ଖଉଛନ୍, ଏ ଦିଆ ହଉଛେ। ବହୁତ୍ ଟେ ମାଛ୍ ଅଛନ୍ ପୁରା। ବାଲିଗୁଡ଼ାରୁ ତୁମୁଡ଼ିବନ୍ଧ 39 କିଲୋମିଟର ହେଇଯାଉଛେ। ତ ତୁମୁଡ଼ିବନ୍ଧ ଆମର ରାମପୁର ଛକନୁ ମ୍ୟାକ୍ସିମମ୍ 2 କିଲୋମିଟର ପାଖାପାଖି ହେବା। ସେ ଜାଗାରେ ଅଛନ୍ ଧବଳେଶ୍ୱର ବାବା, ପାଣି ଭିତରେ, ନଦୀ ଭିତରେ ଅଛନ୍ ଏଇଟା। ଆଜି ତ ହେଲେ ବେଶୀ ପାଏନ୍ ହେଇଯାଏସି, ବଢ଼ି ଯାଏସି ନଦୀ, ତ ସେତେବେଲେ ଉପରେ ବି ଗୁଟେ ଥାପନା ମନ୍ଦିର କରାହେଇଛେ, ସେନେ ପୂଜା କରାହେସି। ଭିତରକେ ଆସି ନି ପାରନ୍ ତ। ଏନ୍ତା ଟିକେ ପାଏନ୍ ଶୁଖିଗଲେ କାଠର ବ୍ରିଜ ବନେଇ କରି ନଦୀ ଭିତରକେ ପୂଜା କରି ଆଏସନ୍। ମାଏଜ୍ ମାନେ ଅଛନ୍, ଆର୍ ମାଏଜ୍ ମାନେ ଇନୁ କେନି ଆଡ଼େ ବି ନି ଯିବାର୍। ଦେଖ, ଇଟା ଗୁଟେ ନଦୀଟେ ଅଛେ। ଇ ନଦୀର ମାଏଜ୍ ପୁରା ଇ ଜାଗାରେ ଅଛନ୍ ବହୁତଟେ, ଆର୍ ଦୁସରା ଆଡ଼େ ଦେଖବାର୍ ଲାଗି ନି ମିଲେ ନଦୀରେ ମାଛ୍। ବହୁତ ଭଲ୍ ଜାଗା ଏ, ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଛେ। ବସନ୍ତ ତ ପୁରା ଦଉଛନ୍ ଖାଇବାର୍ ଲାଗି। ଯୋଉ ବେଲେ ବି ନି, ଦୁସରା ଆଡ଼େ ଯୋଉ ବେଲେ ବି ନି, ନାଇଁ ବୋଲି କହୁଛନ୍। ଭଲ୍ ଲାଗୁଛେ। ଗୁଗଲରେ ବି ସର୍ଚ୍ଚ କଲେ ଲୋକେସନ୍ ଆସୁଛେ। ଭଲ୍ ଜାଗା ଏଇଟା। ଆମର୍ ତ ଇନେ ତ ବେଶୀ ଟାଇମ୍ ପାସ୍ ହେଇଗଲାନ ମାଏଜ୍ ମାନକର୍ ସାଙ୍ଗେ, ମାଏଜ୍ ଦେଖିକରି। ଏନ୍ତେ ମାଏଜ୍ ମାନେ ଥିବେ ବୋଲି ମୁଇଁ ନି ଜାନିଥେଇ। ବସନ୍ତ କହୁଥିଲେ ମୁଇଁ ବିଶ୍ୱାସ ନି କରିଥେଇ। ୟା ଦେଖ, ଧବଳେଶ୍ୱର ବାବା। ଏଇଟା ଅଛନ୍। ଧବଳେଶ୍ୱର ବାବା ଭିତରେ ଅଛନ୍ ଏଇଟା। ଆଉ ଏଇ ବାଟେ ବାଇପାସରୁ ବି ଆମର୍ ପାଣି ଆଉଛେ ଉପରୁ ଏଇଟା। ଆଉ ଇ ସାଇଡ୍ ବି ପାଣି ଆସୁଛେ। ତ ମଝିରେ ଅଛନ୍ ବାବା, ମନ୍ଦିର ଅଛେ। ବହୁତ ବଢ଼ିଆ ଭିଉ ଅଛେ। ମାଛ୍ ପୁରା ଭଲ୍ ମାଛ୍ ମାନେ। ଭଲ୍ ଲାଗୁଛେ ବି ଦେଖବାର୍ ଲାଗି ପୁରା। ବହୁତ୍ ଟେ ମାଛ୍ ଅଛନ୍। ଯେନ୍ତା କି ଆସିକରି ମନ୍ ଖୁସ୍ କରି ଲାଗିଗଲା। ଯେନ୍ତା କି ଦୁଃଖରେ ଥିଲେ ଭଗବାନ ପାସ୍କେ ଆଏଲେ ଭଲ୍ ଲାଗ୍ସି, ଆର୍ ଦୁସରା କେନ୍ ଜାଗାକେ ଗଲେ ଭଲ୍ ନାଇଁ ଲାଗେ। ହେଥିର୍ଲାଗି ଭାବନାରୁ ମନ୍ଦିର୍କେ ଯାଉଁ ବୋଲି ଆସ୍ନୁ, ତ ମାଏଜ୍ ମାନେ ଇଟା ଦେଖନୁ, ବହୁତ୍ ମାଛ୍ ପୁରା। ବହୁତ୍ ଟେ ମାଛ୍ ପୁରା ଦେଖବାର୍ ଲାଗି ଅଛନ୍। ନଦୀ ଅଛେ ଇଆଡ଼େ। ଭିଉ ପୁରା କଡ଼କ ଲାଗୁଛେ ପୁରା। ଇଟା ବାବା ଅଛନ୍ ଭିତରେ। ବାବାକେ ଟିକେ ଦେଖିଯିମା। ଶୁଣୁବୁଲାତ୍। ଇଟା ବାବା ଅଛନ୍ ଭିତରେ, ଧବଳେଶ୍ୱର ବାବା। ଭିତରେ ଇଟା ଅଛନ୍। ବାବା ଲେଫ୍ଟ ସାଇଡ୍‌ରେ ବହି ବହି ଯାଉଛେ ଝରଣା ବାଗିର୍ ହେଇକରି ଇଟା ଗୁଟେ ଆଡୁ। ଆଉ ଇନେ ମାଛ୍ ମାନକେ ଖାଇବାରଟା ଦେବ। ଆଉ ଯିଏ ବି ଆସିଲେ ମାଛ୍ ମାନଙ୍କର ଲାଗି ଖାଇବାରଟା ଆନିକରି ଆଇବ। ମାଛ୍ ମାନଙ୍କର ସାଙ୍ଗେ ଖେଲବ, ଖାଇବାର୍ ଲାଗି ଦେଇକରି ବହୁତ ମଜା ଲାଗ୍‌ବା। ଏ ଉପରୁ ପାଣି ଆଉଛେ। ଇଟା ସେ ଆମର୍ ବ୍ରିଜ୍, କାଠ ବ୍ରିଜ୍।